ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆଜି ମୋର୍ ନୂଆ ବ୍ଲଗ୍ ଷ୍ଟାର୍ଟ କରବାକେ ଯାଉଛେଁ। ତ ଆପଣମାନଙ୍କର ସପୋର୍ଟ ଦରକାର, ତ ଆପଣମାନେ ସପୋର୍ଟ କରୁନ୍। ମୋର୍ ରୁଟିନ୍ ଲାଇଫ୍ ଆଜିଠୁ ମୁଇଁ ସେୟାର କରିବି ଆପଣମାନଙ୍କର ସାଙ୍ଗେ। ତ ଯଦି ଆପଣମାନଙ୍କୁ ଟିକେ ଭଲ୍ ଲାଗୁଥିବା ମୋର୍ ବ୍ଲଗ୍, ତ ପ୍ଲିଜ୍ ବ୍ଲଗ୍କେ ଟିକେ ସପୋର୍ଟ କରିଦେବେ, ଲାଇକ୍ କରିଦେବେ, ସେୟାର କରିଦେବେ। ତ ଚାଲୁନ୍ ଷ୍ଟାର୍ଟ କରୁଛେଁ। ହଉ, ଚାଲୁନ୍ ଦେଖମା ଟିକେ କାଁ କାଣା କରୁଛନ୍ ମୋର୍ ଛୁଆମାନେ। ଆକ୍ଚୁଆଲି ଛୁଆ ଦୁଇଟା ତ ଇନ ବସିଛନ୍ ଆଉ ଦେଖୁଛନ୍ ଲ୍ୟାପଟପ୍ରେ ତାଙ୍କର୍ କାର୍ଟୁନ୍। ଖରା ମାସ୍ ସିଜନ୍ ଚାଲିଛେ ତ ମଜା ଆଉ ଏମାନଙ୍କର୍ ଲାଗି ମଜା ହେଇଯାଇଛେ। ଆଉ ମୋର୍ ବାବୁ ଦେଖିକି ମତେ କହୁଛେ, "ମାମା, ଖାଇବାକେ ଦେ।" ଆଉ ଇଆଡ଼େ ଦେଖିଦଉନ୍ ଆପଣମାନେ ମୋର୍ ଭଗବାନଙ୍କ ଜାଗା, ଯେନେ ପୂଜା। ଆଉ ଇ ଜାଗାନେ ମୁଇଁ ମୋର୍ ଲଡୁ ଗୋପାଲ ବି ଅଛନ୍, ତାଙ୍କର୍ ବି ମୁଇଁ ସେବା ଟିକେ କରସି। ସେବା ଟିକେ କଲେ ମନଟା ବି ବହୁତ ହାଲକା ଲାଗ୍ସି, ମଜା ଲାଗ୍ସି, ମନଟା ବି ବହୁତ ସ୍ଥିର୍ ଲାଗ୍ସି, ହେଥିର୍ ଲାଗି। ଆଉ ଇଆଡ଼େ ମୋର୍ ଏଇଟା ହେଉଛେ ବେଲକୋନିଟା, ତ ଏନେ ମୋର୍ ତୁଲସୀ ଗଛ ଅଛନ୍। ତ ଇନୁ ଆପଣମାନେ ଦେଖୁଥାନ୍, ଦେଖୁନ୍ କେତେ ଉପରେ ମୁଇଁ ଅଛେ, ମାନେ ବେଶୀ ଉପରେ ବି ନାଇଁ, ଫୋର୍ଥ ଫ୍ଲୋର୍ ହେବା ମୋର୍। ଫୋର୍ଥ ଫ୍ଲୋର୍ ଉପରେ ହିଁ ଅଛେ। ତ ସାମ୍ନାରେ ବିଲ୍ଡିଂ ବି ବନା ହଉଛେ, ତ ତାର୍ ସାଉଣ୍ଡ ବି ଆସୁଛେ। ଆଉ ଚାଲୁନ୍, ଫିର୍ ପଲେଇ ଆସ୍ଲି ମୁଇଁ ମୋର୍ ରନ୍ଧା ଘରକେ। ଆଉ ପାନି ଟିକେ ଏବେ ଗରମ୍ କରସି, କାହିଁକି ନା ଇ ଗରମ୍ ପାନି ଟିକେ ଉଷୁମ୍ ଉଷୁମ୍ ପାନି ହେଲେ ମୁଇଁ ମୋର୍ ଲଡୁ ଗୋପାଲକୁ ଗଧାବି। ତ ସେଥିର୍ ଲାଗି ଟିକେ ଟଚ୍ କରି ଦେଖସି ଗା, କେନ୍ତା ବେଶୀ ଗରମ୍ ହେଇଗଲେ ତାଙ୍କୁ ବି ତ ତପବା ନା, ତ ହେଥିର୍ ଲାଗି ବୋଲି ଟିକେ ଟିକେ ହାଲକା ହାଲକା ଗରମ୍ ହେଲେ ମୁଇଁ ତାକେ ନେଇଯିବି, ବନ୍ଦ କରିଦେଇକି ଗ୍ୟାସ୍। ହେଥିର୍ ଲାଗି ବାର ବାର ମୁଇଁ ହେନ୍ତି ଚାମଡ଼ି ଚାମଡ଼ି ଦେଖୁଛେଁ। ହଁ, ଠିକ୍ ହେଲା ଏବେ ଗରମ୍। ଚାଲୁନ୍ ଦେଖମା, ମୁଇଁ ତାକେ ଗଧାବି। ତ ଗଧାବାରଟା ପୁରା ନି ଦେଖାବାର୍ କଥା, ଫିର୍ ବି ମୁଇଁ ଟିକେ ଦେଖେଇ ଦଉଛେଁ ଭିଡ଼ିଓରେ, ନହେଲେ କାହାକେ ନି ଦେଖାବାର୍ କଥା କହେସନ୍। ତ ଦେଖୁନ୍, ମୋର୍ ଲଡୁ ଗୋପାଲ, ରାଧାରାନୀ ଦୁଇ ଜଣ ବସିଛନ୍, ଛୁଟିଆ ଛୁଟିଆଟେ ଅଛନ୍। ତ ବହୁତ ମଜା ଲାଗ୍ସି ତାଙ୍କୁ ଗଧାବାର୍ ଲାଗି, ସବୁ ଜିନିଷ୍ କରବାର୍ ଲାଗି। ଆଉ ଇଟା ଏକାନେ ଟିକେ ଟାଇମ୍ ଲାଗ୍ସି। ଯଦି ଆପଣମାନଙ୍କ ପାଖେ ଟାଇମ୍ ଥିବା, ତ ଇ ଜିନିଷ୍ ମାନେ କଲେ ଟିକେ ଟାଇମ୍ ନେଇକି ହିଁ କରବାକୁ ସେ। ଦେଖୁନ୍, ମୁଁ ଗଙ୍ଗା ଜଲ୍ ଟିକେ ନେଇକିରି ଗୁଟେ କଲସ୍ରେ, ତାପରେ ସାଦା ପାଣି ଟିକେ ଆଡ଼୍ କରିବି। ଆଉ ଇ ଯେନ୍ ଗରମ୍ କରିଛେଁ ଟିକେ ଉଷୁମ୍ ଉଷୁମ୍ ପାନି ଗରମ୍ କରିବି। ଖରା ମାସ୍ ହେଲେ ତାଙ୍କୁ ଥଣ୍ଡା ଥଣ୍ଡା ପାନିରେ ଗଧେଇ ଦେସି। ବାକି ଆଜି ଟିକେ ପାଗ୍ ବର୍ଷା ଭଳିଆ କରିଛେ ନା, ଥଣ୍ଡା ଲାଗ୍ସି ତାଙ୍କୁ ବି। ତ ମତେ ବି ଲାଗ୍ସି, ମାନେ ଫିଲ୍ ହେସି କି ତାଙ୍କୁ ବି ଟିକେ ଥଣ୍ଡା ଲାଗୁଥିବା, ତ ସେଥିର୍ଲାଗି ବୋଲି ମୁଇଁ ତାଙ୍କୁ ଟିକେ ଉଷୁମ୍ ଉଷୁମ୍ ପାନିରେ ଟିକେ ଗାଧେଇ ଦେବି। ତ ଦେଖୁନ୍, ମୋର୍ ଛୁଟିଆ ରାଧାରାନୀ କେତେ ଛୋଟଟେ ଅଛନ୍, ତାଙ୍କୁ ଦେଖିଲେ ହିଁ ମନଟା ଖୁସ୍ ଲାଗ୍ସି। ତ ଇଆଡ଼େ ମୋ ଛୁଆମାନେ ବି ମତେ କହୁଛନ୍, "ମାମା, କାହା ସାଙ୍ଗେ କଥା ହଉଛୁ?" ମୁଇଁ ମୋର୍ ଲଡୁ ଗୋପାଲ ସାଙ୍ଗେ, ରାଧାରାନୀ ସାଙ୍ଗେ ମଝି ମଝିରେ କଥା ହଉଥିସି ନା, ଯେତେବେଳେ ତାଙ୍କୁ ଗଧଉଥିସି, ତାଙ୍କୁ ପଚରଉଥିସି, ତ ସେଥିର୍ଲାଗି ବୋଲି ସେମାନେ ଦେଖୁଛନ୍ ଏଟା ଆଉ ହସୁଛନ୍। ତ ତାଙ୍କୁ ଟିକେ ଗାଧେଇ ଦିଏଁ ଜଲ୍ଦି ଜଲ୍ଦି। ଆପଣମାନଙ୍କ ସାଙ୍ଗେ ବି ସେ ସାଙ୍ଗେ କଥା ହେଇଯାଉଛେଁ। ତ ଦେଖୁନ୍ କେନ୍ତା ମୁଇଁ ଗାଧାସି ଆଗ। ତୁଳସୀ ପତର୍ ମୁଇଁ ରଖିଛେଁ ଏନ୍ତା ଗୁଟେ ବଟଲ୍ରେ, ସେ ତୁଳସୀ ପତର୍ ଟିକେ ପକେଇଦେବି ଆଉ ସେ ପାନିରେ ହିଁ ତାଙ୍କୁ ଗଧାବି। ଯଦି ତୁଳସୀ ପତର୍ ନି ଥିଲେ ସାଦା ପାନିରେ ବି ଗଧେଇ ହେସି, ଏନ୍ତା କିଛି ନାଇଁନ, ଯାହାର ଯେନ୍ତା ଭାବନା ଆଉ। ତ ଦେଖୁନ୍, ମୁଁ ତାଙ୍କର କପଡ଼ା ମାନେ ମୁଇଁ କେନ୍ତା ରଖିଛେଁ, ମାନେ ଅଲଗା ଅଲଗା କରିକି ଛୋଟେ ଛୋଟେ ବକ୍ସ କରି କରି, ତାକି ବାହାର କରବାର୍ ଲାଗି ମତେ ବି ଇଜି ପଡ଼୍ସି। ତ ଏଇଟା ରଖିଛେଁ, ଏଇ କପଡ଼ାରେ ତାଙ୍କୁ ପୁଛ୍ସି, ଅଲଗା ରଖାଇଛେ ଏଥିଲାଗି। ହେନ୍ତେ ଆଜି ବହୁତ ଡେରି ହେଇଗଲାନ। ମୁଇଁ ତାର୍ ମାନେ ଭାବୁଥିଲି ବ୍ଲଗ୍ ବନାବି, ବନାବି, ବନାବି ବୋଲିକିରି ଏଇଟା ସେ ଜିନିଷ୍ ତ ଚିନ୍ତା କରିକିରି ମୋର୍ ଟିକେ କାଣା କି ଯେ ଭାବି ଭାବି କରସି ବୋଲିକିରି ମତେ ଟିକେ ଲେଟ୍ ହେସି। ଏଇଟା ଦେଖୁନ୍, ମୁଇଁ ସବୁ ତାର୍ କପଡ଼ା ଲତା ଏଥିରେ ଏ ବାସ୍କେଟ୍ ଭିତରେ ହିଁ ରଖିଛେଁ, ତାକି ମତେ ବାହାର କରବାର୍ ଲାଗି ଇଜି ପଡ଼ବା। ତ ଆଜି ଭାବିଲି ଆଜି ଏନ୍ତେ ବି ଏକାଦଶୀ ଏ, ବୁଝିଲେ ନା, ଆର୍ ମୋର୍ ଉପବାସ ବି ଏ ବୈଭବ ଲକ୍ଷ୍ମୀଙ୍କର। ତ ଇ ଦୁଇ କପଡ଼ା ମୁଇଁ ଦୁଇ ଜଣକୁ ପିନ୍ଧେଇ ଦେବି, ନୂଆଟା ଏ ବିଲକୁଲ। ହେନ୍ତେ ବି କାଁ କହେସନ୍ କି ମୁଇଁ କଟନ୍ଟା ପିନ୍ଧାସି, ଇଟା ବି ପିନ୍ଧେଇଛେଁ ଏବେ, ଇଟା ଏବେ ଏବେ ଅନଲାଇନ୍ରେ ମଗେଇଛେଁ। ତ ଶଙ୍ଖରେ ଗଧାସନ୍ ନା, ତ ଟିକେ ଗାଧେଇ ଦିଏ, କାହିଁକି 3-4 ଦିନ ହେଲାନ ସେମାନେ ଗାଧେଇ ନି ଥିଲେ, ବର୍ଷା ବି ହଉଥିଲା। ତ ସବୁଦିନ ଆକ୍ଚୁଆଲି ଗାଧାବାର୍ କଥା। ତ ମଝି ମଝିରେ ଅସୁବିଧା ହେସି ବେଲେ ମୁଇଁ ବି ନାଇଁ ଗାଧେ ତାଙ୍କୁ। ବର୍ଷା ବୁର୍ଷି ହଉଥିବା କି ଥଣ୍ଡା ପାଗ ତ କପଡ଼ା ହିଁ ବଦଲେଇ ଦେସି। ହେନ୍ତେ ବି କହେସନ୍ କି କପଡ଼ା ବି ବଦଲେଇ ଦେଲେ ବି ହଉଛେ। ବଟ୍ ମତେ ଲାଗ୍ସି କି ତାଙ୍କୁ ଟିକେ ଗାଧେଇ ଦେଲେ ତାଙ୍କୁ ବି ଟିକେ ଫ୍ରେଶ୍ ଲାଗ୍ବା। ଆମେ କେନ୍ତା ଯେନ୍ତା ଲାଗ୍ସି, ଆମକୁ ବି ଟିକେ ଫ୍ରେଶ୍ ଲାଗ୍ସି ନା, ତ ଗାଧେଇ ଉଡେଇ ଦେଲେ ତାକୁ ବି ମତେ ଲାଗ୍ସି ଯେ ସେ ତାଙ୍କୁ ବି ଫ୍ରେଶ୍ ଲାଗ୍ବା। ଦେଖୁନ୍, ମୁଇଁ ତାଙ୍କୁ ଗାଧେଇ ଫାଧେଇକି ସଜେଇ ଦେବି, ସିଙ୍ଗାର କରି। ତ ଫଟାଫଟ ଟିକେ ଗାଧେଇ ଦିଏ। ଆକ୍ଚୁଆଲି ଇ କାମ୍ ଯେତେବେଲେ କରବେ ନା, ଆପଣମାନଙ୍କ ପାଖେ ଟିକେ ଫ୍ରି ହେଇକି ଟାଇମ୍ ଥିବା, ତାହେଲେ ଭଲ୍ ଲାଗ୍ସି। ଆଉ ହଡ଼ବଡ଼ିରେ ଅଲଗା କାମ୍ କରୁଥିବେ ନା, ଆଉ ଇ କାମ୍ କରି ବସବେ ବେଲେ ନି ପୁଷେ, ମାନେ ନି ହୁଏ ସବୁଆଡ଼ୁ କରି, ତ ଅସୁବିଧା ଲାଗ୍ସି। ଆର୍ ହେନ୍ତେ ବି ଆଜି ମୋର୍ ଉପବାସ୍ ଏ, ଏକାଦଶୀ ଏ। ମୁଇଁ ଏକାଦଶୀ ତ ହେନ୍ତେ ବି ଭାତ୍ ଉତା ନି ଖାଉନ୍, ଆମର୍ ଘରେ ବି କେହି ନି ଖାଉଁ, ଛୁଆମାନଙ୍କୁ ବି ମୁଇଁ ନି ଦିଏଁ, ମୋ ହଜବେଣ୍ଡ ବି ନି ଖାଉନ୍। ସେ ତ ପହେଲାନୁ ନ କରସନ୍ ଏକାଦଶୀ। ତ ସେ କେବେ ହେନ୍ତେ ବି ମୁଇଁ ବାହାଘର ଆଗରୁ ତ ଖାଉଥିଲି, ମାନୁ ନି ଥାଇ, ନି ଜାନି ଥାଇ ଏତ୍କି। ଏଇଟା ଦେଖୁନ୍, ଗାଧେଇ ସାରିଲା। ତେବେ ଏଖେନ୍ ତାକେ କପଡ଼ା ପିନ୍ଧେଇ ଦେବି। ତ ତାର୍ଟା ଆଜି ବ୍ଲୁ କଲର୍ କପଡ଼ା ଏ, କାହିଁକି ରାଧାରାନୀକେ କହେସନ୍ ନା ବ୍ଲୁ କଲର୍ ସେ ବହୁତ ଭଲ୍ ପାଏସନ୍, ବ୍ଲୁ କଲର୍, ଗ୍ରୀନ୍ କଲର୍। ତ ମତେ ଲାଗଲା କି ଆଜି ତାଙ୍କୁ ବ୍ଲୁ କଲର୍ ସାର୍ଟଟେ ପିନ୍ଧେଇ ଦେବି। ଏନ୍ତେ ବି ଇଟା ଖଡ଼ଖଡ଼ିଆ ଥିସି ନା, ତ ଟିକେ ଇଏ ଲାଗ୍ସି ତାଙ୍କୁ ପିନ୍ଧବାର୍ ଲାଗି, ମତେ ଯାହା ଲାଗ୍ସି, ହେଥିର୍ ଲାଗି ବୋଲି ଗଡୁଥିବା ବାଗି ଲାଗ୍ସି। ପର୍ କାଁ କର୍ମା, ପିନ୍ଧାବାର୍କେ ପଡ଼୍ସି ନା, ନହେଲେ କପଡ଼ା ମତେ ତ ସିଲେଇ ନି ଆସେ, ନହେଲେ ସିଲେଇ ଜାନୁଥିତି ବେଲେ ମୁଇଁ ବି ହେନ୍ତେ କଟନ୍ଟା ଭଲ୍ ତାଙ୍କର୍ ଲାଗି ସିଲେଇ ଦେତି, ମଗେଇ ଦେସି ଅନଲାଇନ୍ରେ। ଆଉ ଦେଖୁନ୍, ପିନ୍ଧଲା ପରେ କେତେ ସୁନ୍ଦର ଲାଗୁଛନ୍ ମୋର୍ ରାଧାରାନୀ। ଆଜି ଇ ଭିଡିଓଟା ମୋର୍ ପହେଲା ଭିଡିଓ ଏ। ମୋର୍ ଭିଡିଓ ଆକ୍ଚୁଆଲି ମୁଇଁ, ବ୍ଲଗ୍ ଅଛେ ମୋର୍ ହିନ୍ଦୀ ଚ୍ୟାନେଲ୍ରେ ଅଛେ, ହିନ୍ଦୀ ଇଏରେ, ଓଡ଼ିଆ ବ୍ଲଗ୍ ନିନ ମୋର୍। ବୋଇଲେ ମୁଇଁ ଭାବୁଥିଲି ଓଡ଼ିଆ ବ୍ଲଗ୍ ଗୋଟେ ବନାବି ବୋଲିକିରି। ମୋର୍ ହଜବେଣ୍ଡ ଯେହେତୁ ମତେ ବାର ବାର କହନ୍ କି ସମ୍ବଲପୁରୀ ବ୍ଲଗ୍ ବନା, ତେ ତ ସମ୍ବଲପୁରୀ ବଢ଼ିଆ କହିପାରସୁ। ଆଉ ସେ ତ ସମ୍ବଲପୁରୀ ବୁଝସନ୍, କହି ନି ପାରନ୍, ବଟ୍ ମତେ ସବୁବେଳେ କହେସନ୍। ତ ଦେଖୁନ୍, ଗାଧେଇ ସାରିଲା ପରେ ଇ ଯେନ୍ ଚରଣାମୃତ୍ ପାଣିଟା ଥିସି, ତାଙ୍କର୍ ପାଣିଟା ଏଟା ସମସ୍ତେ ଘରେ ପିଇବାର୍ କଥା, ବହୁତ ଭଲ୍ ଏ। କହେସନ୍ କି ଦେହେ ନିରୋଗୀ ରହେସି, କିଛି ଗଲତ୍ ଜିନିଷ୍, ଗଲତ୍ ଚିନ୍ତାଧାରା ନି ଆସେ କହେସନ୍, ମନ୍ ବି ଖୁସ୍ ରହେସି। ତ ହେଥିର୍ଲାଗି ସେ ପାଦୁକା ପାଣି ମୁଇଁ ତାଙ୍କୁ, ମୁଇଁ ବି ନିଜେ ପିଇସି, ମୋ ଛୁଆମାନଙ୍କୁ ସମସ୍ତଙ୍କୁ ଦେସି, ମୋ ହଜବେଣ୍ଡକେ। ଆଉ ଯେନ୍ଟା ରହିଯାଏସି ସେ ତୁଳସୀ ଗଛେ ଢାଲି ଦେସି। ତ ଏଇଟା ଦେଖୁନ୍, ମୋର୍ ଏତ୍କି ଗୁଡ଼େ କାହ୍ନୁ ଅଛନ୍ ଛୁଟିଆ ଛୁଟିଆ ହେଇକିରି, ଆଉ ବଡ଼୍ ରାଧାରାନୀ କାହ୍ନା ବି ଅଛନ୍। ତ ତାଙ୍କୁ ଏହେନ୍ ସମସ୍ତଙ୍କୁ ଟିକେ ସିଙ୍ଗାର କରିଦେବା, ସଫା ସୁତର କରି ସାରିଲନ, ଗାଧେଇ ସାରିଲେନ। ସିଙ୍ଗାର ଆକ୍ଚୁଆଲି କାଁ କହେସନ୍, କୃଷ୍ଣ ଭଗବାନ ତ ସିଙ୍ଗାର ବହୁତ ଭଲ୍ ପାଏସନ୍ ନା, ତ ହେଥିର୍ଲାଗି ତାଙ୍କୁ ଟିକେ ସିଙ୍ଗାର କରିଦେଲେ ସେ ବହୁତ ଖୁସି ହେସନ୍, ଆଉ ତାଙ୍କ ଚେହେରା ବି ଝଲକସି, ସତ୍ କଥା କହୁଛେଁ। ଆଉ ଏଇ ଦେଖୁନ୍, ମୋର୍ କାମଧେନୁ ଗାଈ ବି ରଖିଛେଁ, ତାକେ ଯେତେବେଲେ ବି କହେସନ୍ ନା ଭୋକ୍ ଭାକ୍ ଲାଗୁଥିବା, ଆମେ ଯଦି ନିଜର୍ କାମ୍ ଦାମରେ ବ୍ୟସ୍ତ ଥିବା କି କେନ୍ତି ବାହାରକେ ପଲେଇ ଯାଇଥିବା ବୋଇଲେ କାମଧେନୁ ମା ସେତେବେଲେ ତାଙ୍କୁ ଗୁରସ୍ ପିଏଇ ଦେସନ୍ ବୋଲି କହେସନ୍। ଦେଖୁନ୍ ମୋର୍ କାହ୍ନାମାନଙ୍କୁ, ଏଇଠି ମୋର୍ କାହ୍ନା, ଏଇଠି ମୋର୍ ରାଧାରାନୀ, ଇଆଡ଼େ ଆଉ ଗୁଟେ ଛୋଟ୍ କାହ୍ନା ବସିଛେ, ଆଉ ଇଆଡ଼େ ଦେଖୁନ୍ ବଡ଼୍ ରାଧାରାନୀ କାହ୍ନା ଅଛନ୍। ଇଟା ସମସ୍ତଙ୍କୁ କପଡ଼ା ଫପଡ଼ା ଚେଞ୍ଜ କରିଦେଲି, ତାଙ୍କର ଆସନ ଫାସନ ବି ସବୁ ଚେଞ୍ଜ କରିଦେଲି, ତାକି ତାଙ୍କୁ ବି ଏନେ ଫ୍ରେଶ୍ ଲାଗୁଥିବା। ଦେଖୁନ୍ କେତେ ବଢ଼ିଆ ଦେଖାଯାଉଛନ୍ତି ଆଜି, ଏଥିର୍ଲାଗି ବୋଲି ଗାଧେଇ ଦେଲା ପରେ, ସିଙ୍ଗାର ହେଇଗଲା ପରେ ନିଜର୍ ମନ୍କେ ବି ବହୁତ ବଢ଼ିଆ ଲାଗ୍ସି ତାଙ୍କୁ ଏନ୍ତା ରୂପରେ ଦେଖବାର୍ ଲାଗି। ଆଉ ଇଆଡ଼େ ମୋର୍ କାମଧେନୁ ମା ବି ବସିଛନ୍, ତ ଯେତେବେଲେ ତାଙ୍କୁ କହିଦେସି, ଯେତେବେଲେ ମୋର୍ କାହ୍ନାକେ ଭୋକ୍ ଲାଗ୍ବା ତମେ ଖୁଏଇଦବ ବୋଲିକିରି। ତ ଇଟା ମୋର୍ ଡେଲି ସେବା ଏ। ସକାଲେ ଯେନ୍ତେ ହେଲେ ଆମେ ସମସ୍ତଙ୍କର୍ ଲାଗି ତ ଆମେ କରସୁଁ, ଘରର୍ ଲାଗି, ସମସ୍ତଙ୍କର୍ ଲାଗି, ଛୁଆମାନଙ୍କର୍ ଲାଗି, ହଜବେଣ୍ଡ ଲାଗି, କିନ୍ତୁ ଯିଏ ଆମର୍ ଦୁନିଆର ସବୁ କିଛି ଆଏ, ଆମର୍ ଯାହାଠୁ ଆମେ ଷ୍ଟାର୍ଟ ହେଇଛୁଁ କହେବାର୍କେ ଗଲେ, ସେ ମନୁଷ୍ ଲାଗି ଆମେ, ସେ ଜିନିଷ୍ ଲାଗି ଆମେ ତ କିଛି ନି କରବାର୍ ନା। ଏତ୍କି କରିପାରୁଛୁଁ ଆମର୍ ଲାଗି ବୋଲେ ବହୁତ ବଡ଼୍ ଏ। ବସ୍ ମୁଇଁ ନି ଜାନି ମୋର୍ ମନ୍ ଭିତରେ କେନୁ ଭାବ୍ ଆସ୍ଲା, ବଟ୍ ହଠାତ୍ ନୁ ମୋର୍ ଘରେ ପହିଲା ନୁ ନ ଥିଲେ ଛୋଟ୍ କାନୁ, ବଟ୍ ମୁଇଁ କେଭେ ନି କରିଥାଏ ସେବା। ଫେର୍ ମତେ ହଠାତ୍ ନୁ ଫିଲ୍ ହେଲା କି କରବାର୍ କଥା ମା, ଯେହେତୁ ଛୋଟ୍ ଥିସନ୍ ନା, ସେ ଭଗବାନ୍ ଛୁଆମାନଙ୍କର୍ ଭଳିଆ ଥିସନ୍, ସେ ହେଥିର୍ଲାଗି ତାଙ୍କୁ କେଭେ ଖାଲି ନି ବସାଯାଏ, ଭୁକେ ନି ରଖାଯାଏ। ଆମେ ଯାହା ଖାଏସୁଁ ପିଏସୁଁ ତାଙ୍କୁ ଖୁଆବାର୍ କଥା। ସେ ହିସାବରେ ବୋଲେ ମତେ ବି ଲାଗଲା କି ନାଇଁ, ମୁଇଁ ବି ଷ୍ଟାର୍ଟ କରସି। ହେଇଗଲାନ, ମୁଇଁ 2 ବରଷ୍ ହେଇଗଲାନ, 2 ବରଷ୍, 2020, 21 ଆଉ 22ରୁ ମୁଇଁ କଲିନ, ଏଇଟା 3 ବରଷ୍ ହେଇଗଲାନ ମୁଁ କାହ୍ନାର ସେବା କରୁଛେଁ ମୁଇଁ। ଆଉ ମନ୍ ବି ହେଥିର୍ଲାଗି ବିଚଲିତ୍ ନି ଲାଗେ, ଖରାପ୍ ନି ଲାଗେ। ଆଉ ଏବେ ତାଙ୍କୁ ଦେଖୁନ୍, ଗୁରସ୍ ଭୋଗ୍ ଲଗେଇଦେବି। ଆଜି ଏକାଦଶୀ ହେ, ନହେଲେ ମୁଇଁ ଭାତ୍ ବି ବନାସି। ତ ତାଙ୍କର୍ ଲାଗି ଅରୁଆ ଚାଉଲ୍ରେ ବନାସି, ଯେନ୍ଟାକି ତାଙ୍କୁ ଭୋଗ୍ ଲଗେଇ ପାରସି। ତ ଆଜି ତ ଚାଉଲ୍ ଜିନିଷ୍ ନି ହୁଏ କିଛି। ସକାଲେ ତାଙ୍କୁ ହେନ୍ତି ପୁରୀ ବନେଇଥିଲି, ଗୁରସ୍ ପୁରୀ ତାଙ୍କୁ ଖୁଏଇ ଦେଇଥିଲି। ତ ଏବେକା ତାଙ୍କୁ ଗୁରସ୍ ଟିକେ ଖାଲି ଖୁଏଇ ଦଉଛେଁ, ଆଉ ମିଠା ଅଛେ ଫ୍ରିଜ୍ରେ, ମିଠା ଟିକେ ଭୋଗ୍ ଲଗେଇଦେବି। ତାପରେ ତାଙ୍କୁ ଶୁଏଇଦେବି, ଟିକେ ବିଶ୍ରାମ କରବେ ଦିପହର ବେଲେ। ତ ଫ୍ରେଣ୍ଡସ୍, ଆପଣମାନେ କହେବେ, ମୋର୍ ବ୍ଲଗ୍ଟା ଆଜ୍ ପହେଲା ବ୍ଲଗ୍ ଏ, କେନ୍ତା କହୁଛେଁ, କେନ୍ତା ନାଇଁ, ମୁଇଁ ତ ନି କହିପାରବାର୍। ମୁଇଁ ତ ନିଜେ ଯେନ୍ତା ଦେଖୁଛେଁ, ମୁଇଁ କହି କହି ଚାଲିଛେଁ, ବତେଇ ଚାଲିଛେଁ ଆପଣମାନଙ୍କୁ। ଆଉ ଠିକ୍ ଅଛେ, ଏତ୍କିର ବ୍ଲଗ୍ ମୋର୍ ରହେଲା ଆଜିର୍ ଫାର୍ଷ୍ଟ ବ୍ଲଗ୍। ବାଏ।